ହେ, ହାଏ, ହେଲୋ, ଜୁହାର ସାଙ୍ଗମାନେ। ତ ଆଜି ଆମେ ଆସିଛୁଁ ତିଖାଲି ଡ୍ୟାମ୍ ଭୁଜି କରି। ଆଉ ଚାଲ, ମୁଇଁ ଦେଖାମି ଆଜି ଆମେ କେନ୍ତା ମଜା ମସ୍ତି କର୍ମୁ ଯେ। ପହଞ୍ଚିଗଲା ପରେ ଟିକେ ଟିକେ ପହେଲା ପକୋଡ଼ି ସାଙ୍ଗେ ଚା ପିଇଦେମା। ତାର୍ ପରେ ଷ୍ଟାର୍ଟ କର୍ମା ଆମର୍ ଭୋଜି ଭାତ। ତ ସୌମ୍ୟା ବେଟା ଅଲରେଡ଼ି କାଟି ଦେଇଛେ ପନିର। ବବିତା ଦିଦି ପୁରା ଦେଶୀ ହେମଦସ୍ତା ଗୁଟେ ପାଇଛନ୍। ତାପରେ ହେଇଗଲା ମଟର ରେଡି। କଣ ଟିକେ ଟାଣା ହେଲା ନା ଯେ? ତାପରେ ହେଇଗଲା ଆମର୍ ଖିରି ରେଡି। ଖିରିକେ ଟିକେ ଘାଣ୍ଟି ଦେମା, ବଢ଼ିଆ ଟେଷ୍ଟ ଆସୁଛେ। ତାପରେ ପକେଇଦେମା ମଟନ୍। ଖଟା ପୁରା ଡକି ଯାଉ। ତାପରେ ଆମର ହେଇଗଲା ବଏଲ୍ ରେଡି। ହାତ ଟିକେ ହଲେଇ ଦଉନି। ହେଇକିନା ରେଡି। ଘାଟି ଦଉନ୍, ଘାଟି ଦଉନ୍ ଟିକେ ଭଲ୍ କିନା। ତାପରେ ପିଇଦେମା ଟିକେ ମଝିରେ ଟିକେ ସ୍ପ୍ରାଇଟ୍, ଗଲା ଟିକେ ଶୁଖି ଯାଉଥିଲା। ତାପରେ ପୈତି ଦିଦିଙ୍କର ଗୋଟେ ଲଗେଇଦେଲି ମୁଇଁ ଗୋଟେ ଫୁଲ୍। ତାପରେ ପନିର ହେଇଗଲା ରେଡି। ଚିପ୍ସ ଟିକେ ଖାଇଦେମା। ତାପରେ ଷ୍ଟାର୍ଟ ହେଇଗଲା ଆମର୍ ଭୁଜି ଭାତ। ହାଇ। ବବିତା ଦିଦି ତ ପୁରା ଗୋପ ଗୋପ ଖାଇଦେଲେ ସବୁ। ମହିମା ଦିଦିଙ୍କର ଶିକା ତୁନକେ ଟିକେ ଜୁମ୍ କରିଦେମା। Under the boughs where the shadows play, the wind hums songs. ଦିଦି ଏକଲା ବସିଥିଲେ ବେଲେ ମୁଇଁ ଟିକେ ବସିଗନି କମ୍ପାନୀ ଦେବାର୍ ଲାଗି। ତାପରେ ସବୁ ଆମର୍ ବଣ୍ଟା ବୁଣ୍ଟି ସରିଗଲା। Secrets untold, carrying tales only the forest holds. Mutton ଯାହାକେ ଯେତେ, କିଏ ଖାଏ ମଟନ୍? Spills through the velvet dark, etching ତ ଇଟା ହେଲେ ଆମର୍ ସବୁ ପିଲା ପାର୍ଟି, ଯେନ୍ ମାନେ କି ବହୁତ ବହୁତ ସାରା ମେହନତ କରିଛନ୍ ଭୋଜିନେ। The roots stretch. ତାପରେ ଆମେ ଟିକେ ପଲେଇଗନୁ ବୋଟିଂ କରବାର୍ ଲାଗି। ତ ଇଟା ଦେଖୁଥିବେ ସେ ବୋଟିଂ ଏରିଆ। A lullaby sung to the open sky. Oh, whispering pines, sing me ticket କାଟଲା ପରେ ଆମେ ପଲେଇଗନୁ ବୋଟିଂ ଜାଗାକେ। Caught in the rhythm of the stars and the moon. Teach me the language of rustling leaves, stories that linger on the breath of the breeze. ତାପରେ ନେଇଯିମା ଆମେ ଲାଇଫ୍ ଜ୍ୟାକେଟ୍, କାଏଁଜି ବୋଇଲେ ଜ୍ୟାକେଟ୍ ବିନା ସେମାନେ ଭିତରକେ ଛାଡ଼ନ୍ ହିଁ ନାଇଁ। ତ ଇଟା ହେଲା ତିଖାଲି ଡ୍ୟାମ୍, ଯେନ କର୍ମା ଆମେ ଏବେ ବୋଟିଂ। ତ ମୁଇଁ ନେଇକିନା ପଲେଇଗନି ସାଙ୍ଗେ ରାନୀ ମାମାକେ। The dawn paints gold. ତ ମିଷ୍ଟର ବିଜି ସିଆଡ଼େ ବିଜି ଅଛନ୍, ଆଉ ବାକି ମାନେ ସମସ୍ତେ ଲାଇଫ୍ ଜ୍ୟାକେଟ୍ ପିନ୍ଧି ସାରିଛନ୍। Rivers whisper truth. ତାପରେ ମୁଇଁ ବି ପିନ୍ଧିଦେମି। ତାପରେ ଆମର୍ ମାମା ବି ପିନ୍ଧିକିନା ରେଡି। Their songs entwine with the trees. ଇଟା ହେଲା ସବୁ ଲାଇଫ୍ ଜ୍ୟାକେଟ୍। ଯେବେ ମାନେ ତମେ ମାନେ ବି ଯିବ, ତ ଲାଇଫ୍ ଜ୍ୟାକେଟ୍ ପିନ୍ଧିକିନା ଯିବ, କାଏଁଜି ବୋଇଲେ ବୁଡ଼ି ବୁଡ଼ା ମରବ କିଏ ଜାନେ। ତାପରେ ଆମେ ପଲେଇଗନୁ ବୋଟିଂ କରବାର୍ ଲାଗି। On the forest. Finally ଆମେ ପଲେଇ ଯାଉଛୁ ବୋଟିଂ ଜାଗାକେ। ଆଉ ମୁଇଁ ଚାଲିଛେ କ୍ୟାମେରାମ୍ୟାନ୍ ପଛେ ପଛେ, କାଏଁଜେ ବୋଇଲେ ମତେ କରବାର୍ ଥିଲା ସବୁ ସୁଟ୍। ତାପରେ ଷ୍ଟାର୍ଟ ହେଇଗଲା ଆମର୍ ବୋଟିଂ। ତ ଆମେ ନେଇଥିନୁ ଡ୍ରୋନ୍ କ୍ୟାମେରା, ତଥାପି ମୁଇଁ ମୋର୍ ଫୋନ୍ରେ ସବୁ ସୁଟ୍ କରିଥିଲି, ସେତେବେଲେ ମତେ ମୋର୍ ଭ୍ୟୁ ବି ଦରକାର ଥିଲା। ତ ମୁଇଁ ପ୍ରିଫର୍ କରମି ଯେନ୍ମାନେ ବି ବୋଟିଂ କରବ, ତ ସେମାନେ ଡ୍ରୋନ୍ ବି ନେଇକରି ଯିବ, କାଏଁ ବୋଇଲେ ଉପରୁ ଭ୍ୟୁଟା ବହୁତ ସୁନ୍ଦର ଲାଗ୍ସି, ବହୁତ ଭଲ୍ ଲାଗ୍ସି। ହାଇ। ତ ଭ୍ୟୁ ତ ବହୁତ ସୁନ୍ଦର ଲାଗୁଥିଲା, ବହୁତ ମଜା ବି ଲାଗୁଥିଲା, ବହୁତ ଏନ୍ଜୟ ବି କରୁଥିନୁ ଆମେ। ତ ତମେ ମାନେ ବି ଯାଇକିନା ବତାବ ଯେ ତୁମକୁ କେନ୍ତା ଲାଗଲା। ତ ଇଟା ହେଲା ମଝିର ଇଏ। ଆକ୍ଚୁଆଲି ମୁଇଁ ଫାଷ୍ଟ ପାର୍ଟଟା ପରେ ଲଗେଇଛେଁ ବୋଧେ ଭିଡ଼ିଓ। ତ ବୋଟିଂ ଆମର୍ ଫିରି ସାରିଛେ, ଆଉ ଇଟା ହେଲା ତାର୍ ସେଣ୍ଟର, ଆଉ ବହୁତ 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 ସୁନ୍ଦର ଲାଗ୍ବା ଭ୍ୟୁ। ତ ମୁଇଁ ତ ପ୍ରିଫର୍ କରମି ତମେମାନେ ଯେବେ ବି ଯିବ, ୱିଥ୍ ଡ୍ରୋନ୍ ହିଁ ଯାଅ, ଭଲ୍ ଲାଗ୍ବା। ତାର୍ ପରେ ଡଙ୍ଗା ବାଲା ଆମକୁ ଆଉ ଟିକେ କିନ୍ଦରେଇ ଦେଲା, କେଁଥି ବେଲେ ଖାଲି ଥିଲା ଆଉ ଆମେ ଡ୍ରୋନ୍ ବି ଦେଇଥିନୁ, ସେଥିର୍ଲାଗି। ବହୁତ ମଜା ବି ଲାଗଲା, ବହୁତ ଏକ୍ସାଇଟେଡ୍ ବି ଲାଗଲା, ଆଉ ଭ୍ୟୁ ଦେଖି ତ ମୁଇଁ ତ ପୁରା ପାଗଲ ହେଇଗଲି। ଡ୍ରୋନ୍‌କେ ଟିକେ ହାଇ କରିଦେମା। ଆଉ ଗୁଟେ ମଷ୍ଟ ମୁଇଁ ପ୍ରିଫର୍ କରମି, ତ ଯେନ୍ମାନେ ପ୍ରି ୱେଡ଼ିଂ ସୁଟ୍ କରୁଛ, ସେମାନେ ମଷ୍ଟ ବୋଟିଂରେ ଗୁଟେ ସୁଟ୍ କର, ଯେନ୍ଟା କି ବହୁତ ସୁଇଟ୍ ଆଉ ବହୁତ ରୋମାଣ୍ଟିକ୍ ଆଉ ବହୁତ ଭଲ୍ ବି ଲାଗ୍ବା। ମୁଇଁ ତ ବହୁତ ଖୁସ୍ ବି ଥିଲି, ବଟ୍ ମତେ ଡର୍ ଲାଗୁଥିଲା। ମାମା କେନ୍ ଲାଗି ବେଲେ ପଛ୍ ଆଡ଼େ ବସିଥିଲା, ମତେ କେନ୍ ଲାଗି ବହୁତ ଡର୍ ଲାଗୁଥିଲା। ବଟ୍ ମୁଇଁ ସବୁ ସୁଟ୍ କରୁଥିଲି ମୋର୍ ମୋବାଇଲରେ। ଅଲମୋଷ୍ଟ ଆମର୍ ବୋଟିଂ ଏବେ ସରି ଯାଇଛେ। ତାପରେ ମୁଇଁ ଖାଇଦେମି ଗୋଟେ ଥଣ୍ଡା ଥଣ୍ଡା ଆଇସ୍କ୍ରିମ୍। ଏନେ, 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 ଏନେ। ଏ, ଏନେ, ଏ, ଏ, ଏନେ। ନାଇଁ, ନାଇଁ, ମୁଇଁ ନାଇଁ। ହଁ, ଏନେ। ତାରପରେ ଆମେ ପଲେଇ ଆସ୍ନୁ ଘର୍। Bye bye.